ଜୁହାର। ଆମେ ସୁନାମୁଦି ଗାଁର ବିଷୟରେ ବହୁତ ଶୁନିଛୁଁ। କାଏଁଥିର୍ ଲାଗି ଇନ ଗୁଟେ ମନ୍ଦିର ଅଛେ, କାଲୀ ମାଙ୍କର ମନ୍ଦିର ଅଛେ, ଆଉ ଇ ମନ୍ଦିରରେ ଅଛନ୍ କାଲୀ ବାବା, ଯାହାଙ୍କର ନାଁ ହଉଛି ମିତ୍ରଭାନୁ ଭୋଇ। ସେ ଆଜ୍ଞା ଇ ଜାଗାରେ ବହୁତଟି ରୋଗୀମାନକୁ ଠିକ୍ କରୁଛନ୍ ବୋଲିକରି ଆମେ ୟୁଟ୍ୟୁବ୍ ମାଧ୍ୟମରେ ଦେଖନୁ। ଆଉ ଆପଣମାନେ ଦେଖିପାରୁଥିବେ ଇହାଦେ ଯେ ବହୁତ ସାରା ଲୋକମାନେ ଆଇଛନ୍, ବହୁତ ସାରା ଭକ୍ତମାନେ ଆଇଛନ୍, ଆଜ୍ଞାମାନେ ସମସ୍ତେ ଇ ଜାଗାରେ ଜମା ହେଇଛନ୍ ଆଉ ବାବାଙ୍କୁ ଦର୍ଶନ କରବାର୍ ଲାଗି ଚାହୁଁଛନ୍, ମାଙ୍କୁ ଦର୍ଶନ କରବାର୍ ଲାଗି ଚାହୁଁଛନ୍। କିନ୍ତୁ ଆମେ ଇହାଦେ ଜାଣବାର୍ ଲାଗି ପାଇନୁ ଯେ ବାବା ଇହାଦେ ମନ୍ଦିରରେ ନାଇନ, ସେମାନେ ଯାଇଛନ୍ ଘରକେ। ଆଉ ତାର୍ ଯିବାର କାରଣଟା ବି କହିଛନ୍ କି ଆମେ ଇ ଯେନ୍ ଲୋକମାନଙ୍କୁ ପଚରାନୁ, ଲୋକମାନେ କହୁଛନ୍ କି ବାବାଟା ଏଥିର୍ଲାଗି ଯାଇଛନ୍ ଯେ ୟୁଟ୍ୟୁବରେ କିଛି ଭିଡ଼ିଓ ଭାଇରାଲ୍ ହଉଛେ, ତାଙ୍କର୍ ବିରୋଧ କରି କରି କିଛି ଭିଡ଼ିଓ ଭାଇରାଲ୍ ହଉଛେ, ସେଥିର୍ଲାଗି ବୋଲିକରି ସେ ଇହାଦେ ପେସେଣ୍ଟ ମାନକେ ନାଇଁ ଦେଖବା। ତ ଆସୁନ୍, ଇ ଯେନ୍ ଜାଗାରେ ଆଜ୍ଞାମାନେ ଅଛନ୍, ସେମାନେ କାଣା ଜାନିଛନ୍ ଟିକେ ଇ ବିଷୟରେ ଆମେ ଚର୍ଚ୍ଚା କର୍ମା। ଆଜ୍ଞା, ଆପଣ ଇହାଦେ ସୁନାମୁଦିକେ ଆସିଥିଲେ? ଆଜ୍ଞା। ତ କେନୁ ଆସିଛନ୍ ଆପଣ? ପହିଲା ନିଜର ପରିଚୟ ଟିକେ ଦଉନ୍। ମୋର୍ ଗାଁ କୋଟାଡୁଙ୍ଗରି। କୋଟାଡୁଙ୍ଗରିରୁ ଆସିଛନ୍। ହଏ। କେନ୍ ବ୍ଲକ୍? ଆମର ମୁରିବାହାଲ ବ୍ଲକ୍। ମୁରିବାହାଲ ବ୍ଲକ୍‌ରୁ ଆସିଛନ୍। ଆଜ୍ଞା, ଇ ଜାଗାରେ ଆପଣ କେନ୍ତା ହିସାବେ ଜାନଲେ ଇ ଜାଗାକେ? ଖବର ମିଲତେ ମିଲତେ ମିଲିଥିଲା ସାର୍, ଇନେ ରୋଗୀମାନେ ଭଲ୍ ହଉଛନ୍ ବୋଲା ଆସିଥିଲୁ ଆମେ। ଆଚ୍ଛା, ରୋଗୀମାନେ ଭଲ୍ ହଉଛନ୍ ବୋଲେ ଆପଣ ଆସିଥିଲେ? ଆଜ୍ଞା। ସେଥିର୍ ଭିତରେ ବାବା ତ ମନ୍ଦିରରେ ନାହିଁ, କିଛି ୟୁଟ୍ୟୁବ୍ ବିଷୟରେ କିଛି ଖରାପ ବ୍ୟବହାର ହଉଛି ବୋଲିକରି କହେଲାକେ ବାବା ମନ୍ଦିରରେ ନାହିଁ, ଆମେ ଅପେକ୍ଷା କରିଅଛୁଁ। ଆଚ୍ଛା, ବାବାଟା ଇହାଦେ ଇନ ନାଇଁ ରହବାର କାରଣଟା କାଣା? ୟୁଟ୍ୟୁବରେ କିଛି ଭିଡ଼ିଓଟେ ଭାଇରାଲ୍ ହଁ, ହଁ, ୟୁଟ୍ୟୁବରେ ଭିଡ଼ିଓ ଭାଇରାଲ୍ ହେଇଛି ଆର୍ ମୁଁ ସେଇ ଜିନିଷ୍ କରିବି ନାଇଁ ବୋଲିକରି ସେ କହୁଛି। ଆଚ୍ଛା, ବୋଇଲେ ବାବା ଇହାଦେ କହୁଛନ୍ କି ୟୁଟ୍ୟୁବରେ ଯେହେତୁ ତାଙ୍କର ଏଗେନଷ୍ଟରେ ଭିଡ଼ିଓ ମାନେ ଭାଇରାଲ୍ ଅଛେ, ସେଥିର୍ଲାଗି ବୋଲିକରି ବାବା ମନ୍ଦିରରେ ଇହାଦେ ନାଇନ। ମାଙ୍କର ଦର୍ଶନ କରବାର୍ ଲାଗି ବହୁତ ଲୋକ୍ ଆଇଛନ୍, ଖାଲି ମନ୍ଦିରକେ ଯାଉଛନ୍, ଦର୍ଶନ କରି କରି ଆଉଛନ୍, କିନ୍ତୁ ବାବା ମନ୍ଦିର ଇହାଦେ ପ୍ରେଜେଣ୍ଟ ନାଇନ। ଆଉ ବି ଆଜ୍ଞା ମାନଙ୍କର ସାଙ୍ଗେ ଜାଣବାର୍ ଲାଗି ଚେଷ୍ଟା କର୍ମା। ଆଜ୍ଞା, କେନୁ ଆଇଛନ୍ ଆପଣ? ଟିଟଲାଗଡ଼। ଟିଟଲାଗଡ଼ରୁ ଆଇଛନ୍? ହଁ। ଆଚ୍ଛା, ଆପଣ କେନ୍ତା ହିସାବେ ଜାନଲେ ଇ ମନ୍ଦିରର କଥା? ନାଇଁ, ଏଇଟା ଏଇ ୟୁଟ୍ୟୁବରେ ଦେଖିନୁ ଆଉ ଇ ଇନଷ୍ଟାଗ୍ରାମରେ। ୟୁଟ୍ୟୁବରେ ଦେଖଲେ ଆର୍ ଇନଷ୍ଟାଗ୍ରାମରେ ଦେଖଲେ? ହଁ। ଆଚ୍ଛା, କାଏଁଥିର୍ ଲାଗି ଆଇଛନ୍ ସେଟା? ଆପଣଙ୍କର ପ୍ରୋବ୍ଲେମଟା କାଣା ରହିଛେ? ଏମିତି ଗୋଟେ ଅଛେ ଦୁଃଖ, ହେଥିର୍ ଲାଗି। ଆଚ୍ଛା, କିଛି ଦୁଃଖ ରହିଛେ, ସେଟା ମାଙ୍କର ପାଖେ ଜଣାବାର୍ ଲାଗି ଆଇଛନ୍। ଆଉ ବାବା ନାଇଁ ଥିବାର କାରଣଟା କାଣା, ଇହାଦେ ନାଇନ ବୋଲି? ମଙ୍ଗଳବାର ଦିନ ଆଉ ଗୁଟେ ବାର ଦିନ? ଇ ଶନିବାର ଦିନ। ହଁ, କିନ୍ତୁ ଆଜି ମଙ୍ଗଳବାର ହେଇଛେ, କିନ୍ତୁ ମଙ୍ଗଳବାର ଦିନ ନାଇନ, କାଣା କହିବେ ଆପଣ? ମାନେ ତାଙ୍କ ଏଇଟା ବିରୋଧରେ କିଏ ଗୋଟେ କାଣା କହିଦେଇଛନ୍ ବୋଲେ, ୟୁଟ୍ୟୁବରେ ଟିକେ ଛାଡ଼ିଛନ୍। ହେଥିର୍ ଲାଗି ମା ସେ ଥିଲେ, ତାପରେ ଇ ମା ଏଟା ମନା କରିଛନ୍। ହେଲେ ତା ମନ ଟିକେ ଦୁଃଖ ହେଇଯାଇଥିଲେ। ଆଚ୍ଛା, ସେଥିଲାଗି ସେ ଦୁଃଖରେ ଥିଲେ। ତ ଆପଣ ଦେଖିପାରୁଥିବେ, ଆମେ ଇହାଦେ ବର୍ତ୍ତମାନ ଅଛୁଁ କାଲୀ ବାବାଙ୍କର ମନ୍ଦିର ପାଖେ ଆଉ କାଲୀ ମାଙ୍କର ମନ୍ଦିର ପାଖେ। ଆଉ ବାବା କିନ୍ତୁ ଇହାଦେ ବର୍ତ୍ତମାନ ନାଇନ, କିନ୍ତୁ ଫେର୍ ବି ଭକ୍ତମାନେ ବହୁତ ଆଇଛନ୍ ଆଉ ଇ ଜାଗାରେ ଚେଷ୍ଟା କରୁଛନ୍ ମାଙ୍କର ପୂଜା କରବାର୍ ଲାଗି। ଦେଖିପାରୁଥିବେ, ଇ ଜାଗାରେ ବହୁତ ଭିଡ଼ ଅଛେ ଆଉ ଆଜ୍ଞାମାନେ ଆଇଛନ୍ ସମସ୍ତେ ମାଙ୍କର ପୂଜା କରବାର୍। ଆଜ୍ଞା, କେନୁ ଆଇଥିଲେ ଆଜ୍ଞା? ରେଙ୍ଗାଲଜୁରୀ। ରେଙ୍ଗାଲଜୁରୀ। ଆଚ୍ଛା, ଆପଣଙ୍କର ଅସୁବିଧା କାଣା ଥିଲା କି? ଅସୁବିଧା ବୋଲେ ମୋର୍ ଛୁଆଟେ ତୁପ୍ ପଡ଼ି ଦେଇଛେ, କଥାବାର୍ତ୍ତା ନାଇଁ ହେବାର୍ ପଡ଼ିଛେ, ଆରୁ କିଛି କହି ନି ପାରବାର୍, ହେଥିର୍ ଲାଗି ମାର୍ ଠାନ୍କେ ଆଇଥିନୁ। ମାର୍ ସବୁଆଡ଼େ ଦେଖିକରି, ଶୁନିକରି ଇଆଡ଼କେ ଆସିଥିନୁ, ଆରୁ ଜୀବନ ରାଖଲେ ତ ଜାନୁଛନ୍ ଆସବାରଟା। ଆଜି ବାବା ନାଇନ, ତାର୍ ବିଷୟରେ କାଣା କହିବେ? ବାବା ଆଜି ନିନ, ଆଜି ତା ଅଖଣ୍ଡ ଖାଲି ଚାଲିଛନ୍, କାଲି ପର୍ ଦିନେ ଦେଖିବେ ବୋଲି ଆମେ ଦର୍ଶନ କଲୁ ମାର୍ ଆରୁ ପଲଉଛୁଁ। ଦେଖିପାରୁଥିବେ, ବାବା ଆଜି ନାଇନ। ଆଉ ସତ୍ କଥା କହବାର୍ ଲାଗି ଗଲେ ବହୁତ ଭକ୍ତ ଆଉଛନ୍ ଆଉ ନିରାଶ ହେଇକରି ଫିରି କରି ଯାଉଛନ୍। ଆପଣମାନଙ୍କୁ ଆମେ ଦେଖାବାର୍ ଲାଗି ଚାହୁଁଛୁଁ ଯେ କାଲୀ ମାଙ୍କର ମନ୍ଦିରଟା ହଉଛି ଇଟା, ଯେନ କି ପୂଜା ଚାଲିଛେ। ଆଉ କୁହାଯାଉଛି ବାବା ଆଜି ନାଇନ, ନାଇଁ ଥିବାର କାରଣଟା ରହୁଛି ଯେ ତାଙ୍କର ବିଷୟରେ ୟୁଟ୍ୟୁବରେ କିଛି ଅପପ୍ରଚାର କରାଯାଇଛି। ତ ଆମେ ଭକ୍ତମାନଙ୍କର ସାଙ୍ଗେ କଥା ହେବାର୍ ଲାଗି ଚେଷ୍ଟା କର୍ମା। ଆଜ୍ଞା, କେନୁ ଆସିଛନ୍? ମୁଁ ନଗାରୁ। ନଗାରୁ ଆସିଛନ୍। କେନ୍ ବ୍ଲକ୍ ଆଜ୍ଞା? ଏଇଟା କୁଡ଼କା ବ୍ଲକ୍। କୁଡ଼କା। ଓହୋ। ଆଜ୍ଞା, ଆଜି ବାବା ନାଇନ, କାଏଁଥିର୍ ଲାଗି ନାଇନ? କିଛି ଇନଫରମେସନ୍ ଆପଣଙ୍କ ପାଖେ? ବାବା ଆଜି କିଏ ଗୋଟେ ମାନେ ଭିଡ଼ିଓ ଭାଇରାଲ୍ କରିଛେ, ସେଥିର ଲାଗି ବାବା ବୋଲଛନ୍, ସେ ଯଦି ଭିଡ଼ିଓ ମୋର୍ ନାଁରେ ଯଦି ଭାଇରାଲ୍ କରିଛେ, ତ ମୁଇଁ ଆଜି ନେଇ ଦେଖେ, ତାକେ ଭିଡ଼ିଓ କରିକି ଛଡ଼ା ଯାଉ, ନହେଲେ ତାକେ ଅନା ଯାଉ। ତାରପରେ ଯେ ମୁଇଁ ଦେଖମି। ଆଜି ଲେକିନ୍ ନେଇ ଦେଖେ, କାଲିକି ଦେଖମି ବୋଲିକିରି କହୁଛନ୍। କାଲକେ ଦେଖମି ବୋଲିକିରି କହୁଛନ୍। ହଉ, ଆପଣମାନେ ଦେଖିପାରୁଥିବେ ଯେ ଆପଣଙ୍କୁ ଲାଇଭ୍ ମାଧ୍ୟମରେ ଆମେ ଦେଖଉଛୁଁ। ଆଉ ବାବା ଆଜି ନାଇନ, ଯେହେତୁ ତାଙ୍କର ଭିଡ଼ିଓଟା ଭାଇରାଲ୍ ହଉଛି ବୋଲିକି।